ହ୍ୟାଲୋ, ନମସ୍କାର, welcome back to our channel. ଆପଣ ସମସ୍ତଙ୍କେ ଶିବରାତ୍ରିର ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ଆଉ ଏଖେନ୍ ଆମେ ଇଟା ବାହାରୁଛୁଁ ମନ୍ଦିର। ଆଉ ଦେଖୁନ୍, ଇଟା ଘରର୍ ପୂଜା ଫେର୍ ସରିଗଲାନ। ମୁଇଁ ଆପଣମାନକେ ଏଖେନ୍ ଦେଖେଇ ଦଉଛେଁ, ଇଟା ଘରର୍ ପୂଜା କରି ସାରଲିନଟା। ଆଉ ଦେଖୁନ୍, ଇଟା ମୁଇଁ ଘରେ ହେଲେ ଟିକେ ଶିବ ମହାପ୍ରଭୁନେ ଦୀପଟେ ଜାଲିକି ପୂଜା କରିଥିଲି। ଏଖେନ୍ ଇଟା ଆମେ ଘରର୍ ପୂଜାଟା ମୁଇଁ ସାରିଦେଲିନ, ଏବେ ଇଟା ମନ୍ଦିର ଯିମୁ। ତ ଏଖେନ୍ ଇଟା ଆମେ ରେଡି ହେଇଯାଉଛୁ ମନ୍ଦିର ଯିବାର୍ ଲାଗି। ଆପଣମାନକେ ତ ଆଗରୁ ମୁଇଁ ଦେଖେଇଥିଲି, ଆମର୍ ଘର୍ ପାଖେନ ଶିବ ମନ୍ଦିର ଅଛେ, ଆଉ ସେନେ ଏନ୍ତା ଭଜନ ଚାଲିଛେ, ଆଉ ପୁରା କ୍ଲିୟରଲି ଦେଖୁନ୍ ସୁନଉଛେ। ଚଲ। ତ ଏବେ ଦେଖୁନ୍, ଆମେ ମନ୍ଦିର୍ ଆଡ଼କେ ପଲେଇ ଆସ୍ଲୁନ, ଆଉ ମନ୍ଦିରଟା ଫେର୍ ଟିକେ ଟିକେ ଦିସ୍ଲାନ। ଆଉ ଚାଲୁନ୍, ଏଖେନ୍ ବାବା ସିଦ୍ଧେଶ୍ୱର ବାବାକେ ଟିକେ ଦର୍ଶନ କର୍ମା। ଏବେ ଇଟା ଦେଖୁନ୍, ଇଟା ତୁଲସୀ ଚଉରାଟା, ଆଉ ଇନେ ହେଲେ ଟିକେ ଆମେ ପୂଜା କର୍ଲୁ। ତାର୍ପରେ ଦେଖୁନ୍, ଇଟା ମୁଇଁ ନଦୀ ଆଡ଼େ ଟିକେ ଦେଖେଇ ଦଉଛେଁ ଆପଣମାନକେ। ଆଉ ଇଟା ହଉଛେ ଇବ୍ ନଦୀ, ଆଉ ଇବ୍ ନଦୀ ପାଖେ ତ ସୁନ୍ଦରଗଡ଼ ଅଛେ, ଆପଣମାନେ ସମସ୍ତେ ଜାନିଥିବେ। ଆଉ ଦେଖୁନ୍, ଦୂରେ ଗୁଟେ ବନ୍ଧାଟେ ବନ୍ଧା ଯାଇଛେ, ଯେନ୍ଥିର୍ ଲାଗି କି ଖରା ମାସରେ ପାନିର ଅଭାବ ନି ହୁଏ ସୁନ୍ଦରଗଡ଼ ସହରବାସୀକେ। ହେଥିର୍ ଲାଗି ଏଖେନ୍ନୁ ତିଆରି କରାଗଲାନ, ବନ୍ଧାଟା ବନ୍ଧା ଯାଇଛେ ପାନି ଷ୍ଟକ୍ ରଖବାର୍ ଲାଗି। ତ ଚାଲୁନ୍, ଏଖେନ୍ ଇନେ ପୂଜା କର୍ମା। ଇନେ ଅଛନ୍ ମା ଭୈରବୀ, ତାଙ୍କେ ଟିକେ ପହିଲେ ପୂଜା କର୍ମା, ଫିର୍ ତୁଲସୀ ଚଉରାନ ପୂଜା କର୍ମା, ଫିର୍ ଏଖେନ୍ ଯିମୁ ଆମେ ଭିତରକେ ମନ୍ଦିରକେ। ତ ଚାଲୁନ୍, ବାବା ସିଦ୍ଧେଶ୍ୱର ବାବାଙ୍କର ଟିକେ ଦର୍ଶନ କର୍ମା ଆଉ ଆଶୀର୍ବାଦ ନେମା। ଏବେ ଇଟା ଆମେ ଭିତରକେ ଆସିଗଲୁନ। ଦେଖୁନ୍, କେତେ ଭିଡ଼ ଅଛନ୍ ଭିତରେ। ଆଉ ଆମର୍ ପଛ୍ ଆଡ଼େ ଫେର୍ ହେନ୍ତା ଲାଇନ୍ ଲମିଛନ୍ ଭକ୍ତମାନକର୍। ଆଉ ଆଜିର୍ ଦିନରେ ଯେନ୍ସି ଫେର୍ ମନ୍ଦିର୍ ଆପଣମାନେ ଯାଉଥିବେ, ଦେଖୁଥିବେ କେତେ କେତେ ଭିଡ଼ ଥିସନ୍। ଆଉ ଦେଖୁନ୍, ଇନେ ଆମର୍ କ୍ରିଶୁ ବାବୁ ଫେର୍ ଆସିଛେ ଆମର୍ ସାଙ୍ଗେ ଭଗବାନକର୍ ଦର୍ଶନ ଲାଗି। ତ ଚାଲୁନ୍, ଏଖେନ୍ ଭିତରକେ ଏଖେନ୍ ଯିମା, ଦର୍ଶନ କର୍ମା। ଏବେ ଇଟା ଆମେ ପୂଜା କରି ସାରିଦେଲୁନ, ଆଉ ଘରକେ ଇଟା ବାହାରୁଛୁଁ। ଦେଖଲେ ତ କେତେ ଭିଡ଼ ଅଛନ୍। ଆମେ ଟିକେ ଜଲ୍ଦି ଆସିଥିଲୁ କହିକି ଜଲ୍ଦି ଜଲ୍ଦି ଆମର୍ ପୂଜା ସରି ଯାଇଥିଲା। ଆଉ ବହୁତ ଭିଡ଼ ହେସନ୍ ସବୁ ମନ୍ଦିର୍ ମାନକେ ଆଜିର୍ ଦିନରେ। ଲାଷ୍ଟ ଫିରଲା ବେଲେ ମୋର୍ ମାଉସୀ ଜଣକେ ଇଟା ଭେଟ ହେଇଗଲି, ତ ତାଙ୍କେ ହେଲେ ଟିକେ ମୁଇଁ ଭିଡିଓରେ ଆନି ପକେଇଛେଁ। ତାଙ୍କର୍ ଘର୍ ଫେର୍ ଆମର୍ ଘର୍ ପାଖେ ଅଛେ, ଆଉ ସେ ହେଲେ ସବୁ ସୋମବାର ଏନ୍ତା ଆଏସନ୍, ଦର୍ଶନ କରସନ୍, ସବୁବେଲେ ଆମର୍ ଭେଟ୍ ଘାଟ୍ ହଉଥିସୁଁ। ଆଉ ଦେଖୁନ୍, ମନ୍ଦିର୍ ପାଖେ ତ ଆମର୍ ଘରଟା ଅଛେ, ଆପଣମାନକେ ମୁଇଁ ଦେଖେଇଥିଲି। ଆଉ ଦେଖୁନ୍, ଇଟା ଆମେ ପହଞ୍ଚି ଗଲୁ ଆମର୍ ଘର୍। ଆଉ ବାବା ସିଦ୍ଧେଶ୍ୱରାୟ ନମଃ, ସମସ୍ତଙ୍କେ ବାବାଙ୍କର ଆଶୀର୍ବାଦ ଥାଉ। ଏତ୍କି କହିକିନା ଆଜିର୍ ଭିଡିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ତ ରହିଲି, ନମସ୍କାର।